ହ୍ୟାଲୋ ସାଙ୍ଗମାନେ, ନମସ୍କାର। ମୁଇଁ ସ୍ୱାଗତ କରୁଛେଁ ଆପଣମାନଙ୍କୁ ମୋର୍ ଚ୍ୟାନେଲ୍ରେ। ଆଜି ଆମେ ଦୁଇ ପ୍ରକାର ଚକ୍ରି ପିଠା ବନାମା। ଦେଖୁନ୍, ଫାର୍ଷ୍ଟ ମୁଇଁ ଅରୁଆ ଚାଉଲ୍ ଆର୍ ବିରିକେ ରାତିରୁ ବତୁରେଇ କରି ରଖିଥିଲି, ତାହାକେ ସକାଲୁ ଗ୍ରାଇଣ୍ଡିଙ୍ଗ କରିଦେବି। ଦେଖୁନ୍, ମୁଇଁ ତାହାକେ ଗ୍ରାଇଣ୍ଡର୍ ଜାର୍ରେ ବାହାର କରୁଛେଁ। ତାର୍ପରେ ସେଥିରେ ଟିକେ ନୁନ୍ ଆର୍ ଟିକେ ଖାଇବାର୍ ସୋଢ଼ା ପକେଇ ଦେଇକିରି ତାହାକେ ଭଲ୍ କରି ଗୁଲେଇ ଦେମା। ଦେଖୁନ୍, ମୁଇଁ କେନ୍ତା ତାହାକେ ଧୀରେ ଧୀରେ କରି ଗୁଲଉଛେଁ, ଧୀରେ ଧୀରେ କି ଗୁଲେଇ ଦେବେ। ତାର୍ପରେ ମୁଇଁ ଇଣ୍ଡକ୍ସନ୍ରେ ମୋର୍ ତାୱା ବସେଇକରି ଟିକେ ବାକିର୍ ତେଲ୍ ଦେଇଦେଲି ଆର୍ ସେଥିରେ ଚକ୍ଲି ବେଟର୍କେ ଦେଇକରି ଧୀରେ ଧୀରେ ଗୋଲ୍ ଗୋଲ୍ କରିକି ଚକ୍ଲି ବନେଇଦେଲି। ଦେଖୁନ୍, କେନ୍ତା ବଢ଼ିଆ କରି ମୋର୍ ଚକ୍ଲି ହେଇଗଲା ରେଡ଼ି। ଆପଣମାନେ ବି କରିକି ଦେଖୁନ୍, ବହୁତ ହି ବଢ଼ିଆ ଲାଗ୍ସି ଚକ୍ଲି ଖାଇବାର୍ ଲାଗି। ସରୁ ସରୁ କରିକି ବନାବେ ବୋଲେ ଆର୍ ବଢ଼ିଆ ଲାଗ୍ବା। ଧୀରେ ଧୀରେ କରି ମୋର୍ ଇଟା ଟିକେ ଲଟକି ଯାଇଥିଲା ବେଲେ ନାଇଁ ହେଇଥିଲା, ଫେର୍ ଅଲଗି ଗଲା ଆରାମସେ। ହେଇଗଲା। ଆର୍ ଗୁଟେ ଚକ୍ଲି ବନାମା। ଦେଖୁନ୍, ଫେର୍ ସେହି ହିସାବରେ ଦେଇଦେଲି ଚକ୍ଲି, ହେଇଗଲା ରେଡ଼ି। ହେଇଗଲା ମୋର୍ ଚକ୍ଲି ପିଠା ଆର୍ ଗୁଟେ। ତାର୍ପରେ ଆମେ ବନାମା ଫେର୍ ମୁଗ୍ ପିଠା, ମୁଗ୍ ଚକୁଲି। ମୁଗ୍କେ ବି ରାତିରୁ କାଲି ବତୁରେଇ କରି ରଖିଥିଲି, ତାହାକେ ବି ଗ୍ରାଇଣ୍ଡିଙ୍ଗ କରିଦେଲି ଫାର୍ଷ୍ଟ ଜାର୍ରେ ଦେଇକରି। ଦେଖୁନ୍, ମଝିରେ ମୁଇଁ ଟିକେ ଖୋଲି ଦେଇଥିଲି। ତାର୍ପରେ ତାହା ଫେର୍ ହେଇଗଲା ଗ୍ରାଇଣ୍ଡିଙ୍ଗ। ସେଥିରେ ମୁଇଁ ଟିକେ ନୁନ୍ ଆର୍ ଗୁଡ଼ ଦେଇଥିଲି। ଆପଣମାନେ ବି ଗୁଡ଼ ଦେଇଦେବେ, ନାହେଲେ ପାଣି ଗୁଡ଼ ଥିବା ବେଲେ ବି ଦେବେ, ଚିନି ଦେଲେ ବି ଚଲବା। ଦେଖୁନ୍, ମୁଇଁ ତାକୁ ଧୀରେ ଧୀରେ ହାତରେ ଟିକେ ଗୁଲେଇ ଦେଲି। ଫେର୍ ଯେନ୍ତା ଚକ୍ଲି ଆମେ କରିଥିଲା, ଫେର୍ ମୁଇଁ ତାୱାରେ ତେଲ୍ ଟିକେ ଦେଇକରି ତାହାକେ ଧୀରେ ଧୀରେ କିନା ମୁଗ ବେଟର୍କେ ଦେଇକି ଗୋଲ୍ ଗୋଲ୍ କରିକି କରିଦେଲି ଚକୁଳି। ଇ ଚକୁଳି ବି ଖାଇବାର୍ ଲାଗି ବହୁତ ହି ବଢ଼ିଆ ଲାଗ୍ସି। ଆପଣ ବି ଥରେ କରି